100 ସବସ୍କ୍ରାଇବର ପୁରା ହେଲା। ହାଏ, ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। ଫେର୍ ଥରେ ମୁଇଁ ତମକେ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍‌ରେ। ତ ଆଜି ମୁଇଁ ବୁଲି ଯାଇଛେଁ ଡଙ୍ଗରକେ, ଆମର୍ ଗାଁର। ତ ଆଜି ମୋର୍ ଲାଗି ଗୁଟେ ଖୁସିର୍ ଦିନ ହେ। ପହେଲା କରି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ 100 ସବସ୍କ୍ରାଇବର ପୁରା ହେଇଛନ୍ ଗୁଟେ ମାସ୍ ଭିତରେ। ତ ଯେତେ ଜଣ ବି ମତେ ସବସ୍କ୍ରାଇବ୍ କରିଛ, ଯେତେ ଜଣ ବି ମତେ ଦେଖସ, ମୋର୍ ଭିଡ଼ିଓ ଦେଖସ, ସବକେ ବହୁତ ବହୁତ ଧନ୍ୟବାଦ। ତ ଆଜି ମୁଇଁ ଲଗଭଗ 1 ବର୍ଷ ପରେ ଆମର୍ ଗାଁର ପାହାଡ଼କେ ବୁଲି ଆସିଛେଁ। ବର୍ଷା ସିଜନ୍ ଲାଗି ବହୁତ ଡାଲ୍ ପତର୍ ହେଇଗଲାନ, ତ ଚଢ଼ବାରେ ଟିକେ ମୁସ୍କିଲ୍ ହଉଛେ, ଆଉ ମୁଇଁ ବି ହାରି ଯାଉଛେଁ ଚଢ଼ବାରେ। ବହୁତ ଦିନ ପରେ ଚଢ଼ୁଛେଁ ତ ନିଶ୍ୱାସ ଟିକେ ବଢ଼ି ଯାଏସି। ଡାଲ୍ ପତର୍ ଯେତେ ହେଇଛେ ଯେ ତାର୍ ଭିତରେ ଗଲା ବେଲେ ମତେ ନିଜକେ ନିଜ୍ ବିୟର ଗ୍ରିଲ୍ ବାଗି ଲାଗୁଥିଲା। ତ ଅଧା ଦୂର ଆସିଗଲିନ, ଆଉ ଲଗଭଗ 15-20 ମିନିଟ୍ ଚଢ଼ଲା ପରେ ଫାଇନାଲି ମୁଇଁ ପହଞ୍ଚିଗଲି ପୁରା ଟପ୍‌କେ, ଆମର୍ ପାହାଡ଼ର ପୁରା ଉପରକେ। ସେନୁ ଭିଉ ଦେଖାମି ତମକେ, ବହୁତ ସୁନ୍ଦର ଦିଶସି ସକାଲୁ। ଆଜ୍ ତ ସୂର୍ଯ୍ୟ ବି ଉଦୟ ନି ହେବାର୍, କେନ୍ତା କର୍ମା ଯେ। ଫାଇନାଲି ପହଞ୍ଚିଗଲି ମୁଇଁ ଉପରକେ। ସାଁସ୍ ବି ଫୁଲି ଯାଉଛେ, ହେଲେ ଭିଡ଼ିଓ ବନାବାର୍ ଲାଗି ଚଢ଼ବାର୍ ଥିଲା। ତ ଦେଖି ପାରୁଥିବ, ସବୁଆଡ଼େ ଧାନ୍ ଚାଷ୍ କରାହେଇଛେ। ଇଟା ଆମର୍ ଗାଁ ଡଙ୍ଗର ଉପରୁ ପୁରା ଚାରିଆଡ଼ର ଦୃଶ୍ୟ। ସବୁଆଡ଼େ ଗ୍ରୀନ୍ ଗ୍ରୀନ୍, ପୁରା ବହୁତ ସୁନ୍ଦର ଦିଶୁଛେ ସବୁଆଡ଼େ। ସୂର୍ଯ୍ୟ ଉଦୟ ହେଇଥିତା ବେଲେ ଆର୍ ଭଲ୍ ଲାଗିଥିତା, ହେଲେ କାଁ କରବ, ଆଜି ବର୍ଷା ସିଜନ୍ ଲାଗି ବେଲ୍ ନି ଉଦବାର୍। ଫିର୍ ବି ଇଟା 12 ପର୍ଲିଆ ପାହାଡ଼ ହେ। ଆଉ ହେଟା ଗୁଟେ ପାହାଡ଼ ଅଛେ, ଇଟା ଅଛେ ଆମର୍ ଧୁମସୁ ଗାଁର ପାହାଡ଼, ଯେନ୍ଟା କି ଫଟେ ଫଟେ ସରେଇ ଦେଲେନ। ଆଉ ଇଟା ଯେନ୍ ରାସ୍ତା ଯାଉଛେ, ଇଟା ଆମର୍ ଗାଁକେ ଯାଏସି। ଇଟା ଇ ରାସ୍ତାରେ ଯିବ, ଏନ୍ତା ଆମର୍ ଗାଁ ଯିବ। ଆଉ ଗୁଟେ ଇଣ୍ଟରେଷ୍ଟିଂ ଜିନିଷ୍ ତମକେ ଦେଖଉଛେଁ, ଇଟା ହଉଛେ ଅସୁର୍ ପାହା ବଲସନ୍। ବଡ଼ ବଡ଼ ହାତୀର ଦୁଇଟା ଗୋଡ଼ ପଡ଼ଲେ ଯେନ୍ତା ଖାଲ୍ ହେବା, ହେନ୍ତା ଖାଲ୍ ଦୁଇଟା ଇଟା ଅଛେ। ବହୁତ ଦିନୁ ଅଛେ ଆମର୍ ଗାଁରେ ଇଟା। ସମସ୍ତେ ଇଟାକେ ଅସୁର୍ ପାହା ବଲସନ୍। କମ୍ ସେ କମ୍ ବି 1 ଇଞ୍ଚ ଖାଲ୍‌ରେ ଅଛେ। ଆଉ ଇନେ ଟିକେ ରେଷ୍ଟ କନି ମୁଇଁ, ଡଙ୍ଗରକେ ଚଢ଼ି ଚଢ଼ି ହାରି ଯାଇଥିଲି ନ ବୋଲି ଟିକେ ଉର୍ଲି ପକେଇଥିଲି। ଆଉ ଇନର୍ ଗ୍ରିନେରୀ ଦେଖିକରି ବହୁତ ମଜା ଲାଗୁଥିଲା, ସବୁଆଡ଼େ ଗ୍ରୀନ୍ ଗ୍ରୀନ୍। ଇ ପାହାଡ଼ରେ ଆଗେ ଶିବ ପୂଜା ହୁଏ, ବହୁତ ପୁରୁଣା ଶିବଲିଙ୍ଗଟେ ଥିଲା, ପୂଜା ପାଠ କରୁଥିଲେ, ଆମର୍ ଗାଁର ସମସ୍ତେ ପୂଜା କରି ଆସନ୍। ଆର୍ ଡଙ୍ଗର ବୁଢ଼ା ପୂଜା ବି ହୁଏ, କୀର୍ତ୍ତନ ମାନେ ବି ହୁଏ, ଏବେ ସବୁ ବନ୍ଦ ହେଇଗଲା। ପାହାଡ଼ ଉପରେ ବସି ବସି ଅଧା ଘଣ୍ଟା ଉପରେ ପଲେଇ ଗଲା, ଗୁଟେ ଠାନେ ବସି ପକାଲି ମୁଇଁ। ବହୁତ ଭଲ୍ ଲାଗୁଥିଲା, ଫ୍ରେଶ୍ ଏୟାର ଆସୁଥିଲା, ସବୁଆଡ଼େ ଗ୍ରୀନ୍ ଗ୍ରୀନ୍। ଆଉ ଶୀତ୍ ମାସ୍ ଷ୍ଟାର୍ଟ ହେଲାନ କି କାଏଁ ଯେ ସବୁଆଡ଼େ କୁହୁଡ଼ି ବି ଷ୍ଟାର୍ଟ ହେଇଗଲାନ। ଆଉ ସେଆଡ଼େ ଦେଖୁଥିନି ସେ ଫିଲ୍ଡରେ, ଧୁମସୁରା ଫିଲ୍ଡରେ ପିଲାମାନେ ଫୁଟବଲ ଖେଲୁଥିଲେ। ମୋର୍ ଅଧା ଘଣ୍ଟା କେନ୍ତା କରି ପଲେଇ ଗଲା, ମୁଇଁ ବି ସୋର୍ ନି ପାନି। ମୁଇଁ ବି ବହୁତ ଦିନ ପରେ ପାହାଡ଼କେ ଆସିଛି। ଶିବ ମନ୍ଦିର ଆଡ଼କେ ତ ଯାଇ ନି ହେଲା, ରାସ୍ତା ସବୁଆଡ଼େ ବନ୍ଦ ପୁରା, ଡାଲ ପତର ସବୁଆଡ଼େ ବହୁତ ହେଇଯାଇଛେ। ଆଉ ଏକଲା ଥିଲା, 9 ବି ବାଜି ଗଲାନ, ତ ଫିରି ଆସୁଛେ। ଫିର୍ କେବେ ଟାଇମ୍ ମିଲଲେ ଶିବ ମନ୍ଦିର ଦେଖାମି। ଆଉ ଇଟା ଯେନ୍ ଖୁଦାମଟେ ଅଛେ, ଇ ଖୁଦାମ ଯେତେ ଚଉଡ଼ା ଅଛେ, ହେତେ ଗାଢ଼ ବି ଅଛେ ଇଟା। ଫେର୍ କେବେ ଆସଲେ ଶିବ ମନ୍ଦିର ବି ଦେଖାମି, ଆଉ ସେ ଗୁଫା ଯେନ୍ ରାସ୍ତାରେ ଆଗେ ପୂଜା କରି ଯାଉଥିନୁ, ସେଟା ବି ଦେଖାମି। ତ ମୁଇଁ ଫିରୁନ୍ ଫିରୁନ୍‌କେ ସଭେ ଛେଲ୍ ମେଢ଼ା ଢିଲଲେନ ଇଟା ବାସି ବୁସା ଖାଇକରି, ମତେ ବି ଭୋକ୍ ଲାଗଲାନ। ତ ଫାଇନାଲି ମୁଇଁ ପଲେଇ ଆସ୍‌ନି ବନ୍ଧକେ। ଆଉ ବନ୍ଧରେ ଟିକେ ଗଧା ଫଧା କରି କରି ପିଲାମାନେ ଜମ୍ପ ମାରବାରଟା ସୁଟିଂ ଫୁଟିଂ କରି କରି ଜଲ୍ଦି ଯିମା ଘରକେ, 10 ବାଜସିନ। ଆଉ ଘରକେ ଯାଇକରି 100ଟା ସବସ୍କ୍ରାଇବର ହେବାର ଖୁସିରେ 10 ଟଙ୍କିଆ ଶସ୍ତା କେକ୍‌ଟେ ଆନିକରି ଆମେ କାଟ୍‌ନୁ। 100 ସବସ୍କ୍ରାଇବର ପୁରା ହେଲା ଖୁସିରେ ଏଇଟା କେକ୍ କାଟିଛୁ ଆମେ।